ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଆଉ ଆପଣ, ଜୁହାର। ବଡ଼ମାନଙ୍କୁ ମୋର୍ ଜୁହାର, ଛୋଟମାନଙ୍କୁ ବହୁତ ସାରା ସ୍ନେହ ଆଉ ଭଲ ପାଇବାର। ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ। ଆଉ ଇଟା ନେଇକା ସକାଳେ ମୁଇଁ ନାସ୍ତା ବନେଇଥିଲି ରୁଟି ଚଣା ତରକାରୀ। ଆଉ ଇଟା ନେଇକା ମାଛ୍ ଭାଜି ଦଉଛେଁ। ମୁଇଁ ସେଦିନ କହିଥିଲି ଆମର୍ ଆଇଁଷ ଛୁଇଁବାର ଅଛି, ଅଜା ଯେନ୍ ଖରାପ ହେଇଯାଇଛନ୍ ବୋଲି। ତ ଇଟା ଆଜି ଆମେ ଆଇଁଷ ଛୁଇମୁ। ତ ଇଟା ମୁଇଁ ମାଛ୍ ଭାଜି ଦଉଛେଁ, ଛୋଟ୍ ଛୋଟ୍ ମାଛ୍। ଆଉ ଆଇଁଷ ଛୁଇଁଲେ ନିକା ଇ ଛୋଟ୍ ମାଛ୍ ଖାଇବାର୍ କଥା ନିହାତି ଟିକେ, ତ ହେଥିର୍ ଲାଗି ବୋଇଲେ ଟିକେଟା କରାହେଇଛେ। ହେନ୍ତା ଆମେ ବି ନାଇଁ ଜାଣି, ହେନ୍ତା ଲୁକେ କହେସନ୍ ଯେ ଜାଣିଛୁଁ। ଆରୁ ମାଛ୍‌କେ ଭାଜି ଦେମି ଟିକେ, ନାଇଁ ଭାଜଲେ ତ ଭଲ୍ ନାଇଁ ଲାଗେ, ତାକେ ଭାଜି ଦେମି। ତାପରେ ଟମାଟର୍ ଟିକେ ଦେଇକିରି ଏନ୍ତା ଚୁଟଚୁଟିଆ କରିଦେମି। ମାଛ୍‌କେ ଭଲ୍ ସେ ଲାଲ୍ ଲାଲ୍ କରି ଭାଜି ଦେମି ଯେ ଅଧାକେ ଚୁଟଚୁଟିଆ କରମି ଆଉ ଅଧାକେ ରଖିଦେମି। ହେନ୍ତା ବି ମଟନ୍ ଅଣା ହେଇଛେ ଆଉ ପନିର୍ ବି ଅଣା ହେଇଛେ, ତ ପନିର୍ ଯିଏ ଯେନ୍ଟା ଖାଇବେ ହେନ୍ତା, ହେଥିର୍ ଲାଗି ତିନିଟା କରାହେଇଛେ। ଆଉ ଆମେ ତ ଗାଁରେ ନାଇଁନ ଯେ ଗାଁକେ ଭୋଜି ଖାଇ ଯିମୁ। ଆଉ ଏନାକେ ଲକଡାଉନରେ ଯିବ ବୋଇଲେ ସେ କେତେ ଫେର୍ ଫଟ୍ ଫଟ୍ କର, ହେଥିର୍ ଲାଗି ବୋଲିକିରି ଇଟା ଆମେ କିଛି ଘରେ ଖାଇ ଦଉଛୁନ, ଗାଁକେ ନାଇଁ ଯାଇନ। ମାଛ୍‌କେ ଭାଜି ଦେଲି ଇଟା ଭଲ୍ କରି। ଆଉ ଇଟା ତେଲ୍ ବସେଇକିରି ନା, ଇଟା ନିକା ସୁର୍ଷୋ ବଟା କରିଛେଁ ମୁଇଁ। ସୁର୍ଷୋ ବଟା ମତେ ଭଲ୍ ଲାଗ୍ସି ମାଛ୍‌ରେ, ଆଉ ହେଥିର୍ ଲାଗି ମୁଇଁ ସୁର୍ଷୋ ବଟା କରସି। ଆର୍ ନିକା ଇଟା ମୁଇଁ କାଣା ତ ତେଲ୍‌ରେ ସୁର୍ଷୋ ଟିକେ ବି ଦେଇଦେଲି, ଆଉ ମିର୍ଚା ଟିକେ ଦେଇଦେଇଛେଁ। ଆଉ ଇଟା କାଣା କି ଇଟା ଟମାଟୋ ଫମାଟୋ କାଣା କାଣା ଫେର୍ ଦେଇଦେମି, ପିଆଜ୍ ଟିକେ ଭଲ୍ କରି ଦେଇଦେଇଛେଁ। ଆଉ ଇଟା ମାଛ୍‌କେ ବି ଇଟା ଭଲ୍‌ସେ ଭାଜି ଦେଇଛେଁ ଦେଖୁନ୍। ପିଆଜ୍ ଭଲ୍‌ସେ ଲାଲ୍ ହେଇଗଲେ ମସଲାକେ ଦେଇଦେମି, ଆଉ ମସଲାକେ ବି ଭଲ୍‌ସେ ଭାଜ୍‌ମି ସୁର୍ଷୋ ବଟାକେ, ନାହେଲେ ସୁର୍ଷୋ ମାନେ କେନ୍ତା ଗୁଟେ ଅଲଗା ଗନ୍ଧସି କି ନି, ହେଥିର୍ ଲାଗି ବୋଲିକିରି ସୁର୍ଷୋକେ ଭଲ୍‌ସେ ଭାଜ୍‌ଲେ ଯାଇକିରି ଭଲ୍ ଲାଗ୍‌ବା। କଞ୍ଚା ବୋଇଲେ ଜିରାକେ ଟିକେ କମ୍ ଭାଜିଥିଲେ ବି ଚଲସି, ଆଉ ସୁର୍ଷୋକେ ଟିକେ ବେଶୀ କରି ଯଦି ନାଇଁ ଭାଜ୍‌ବ ବୋଇଲେ ନିକା କେନ୍ତା କେନ୍ତା ଗନ୍ଧୁଥିସି, ଆଉ ଭଲ୍ ନାଇଁ ଲାଗେ। ଆଉ ଇଟା ଭଲ୍‌ସେ ଭାଜିଦେମି ତେଲ୍ ଛାଡ଼ବାର୍ ତକ୍, ଆଉ ତାପରେ ଟମାଟୋକେ ଦେଇଦେମି ସିଝଲା ପରେ ଇଟା। ଆଉ ସିଝି ବି ଆଇଲାନ, ଇଟାକେ ଟମାଟୋକେ ଦେଇଦେସି। ଆରୁ ଟମାଟୋ ବିଲି ଯିବା ଲାଗି ଲୁନ୍ ଟିକେ ଆଗ ଦେଇଦେମି। ଲୁନ୍ ଦେଇଦେଲା ପରେ ଭଲ୍ ହେବା, ଜଲ୍ଦି ସିଝିଯିବା। ଢାଙ୍କି ଢୁଙ୍କା ଦେମି ଯେ, ଆଉ ସିଝି ଗଲା ପରେ ଇଟା ଭଲ୍ ହେବା। ଇଟା ଫେର୍ ନେଇକା ମୋର୍ ଛୁଆ ଯାଇକିରି ଏଟା କାଣା କାଣା କରିଛି ଯେ ଟିକେ ସୁଟ୍ କରିଦେଇଥିଲା ଯାହେଲେ। ମୁଇଁ ତ ନାଇଁ ଦେଖି, ଇହାଦେ ଦେଖୁଛେଁ। ଆଉ ଏଟା ମୋର୍ ମସଲା ପୁରା ହେଇଗଲା, ଟମାଟୋ ବି ପୁରା ବିଲିଗଲା। ଟିକେ ବାଗିର୍ ପାଣି ଦେଇ ଦେଇଛେଁ ଗୁଟେ କପ୍ କରି। ଆର୍ ଏଟା ଟିକେ ପାଣି ଯେନ୍ତା ଫୁଟିଗଲା ନିକା ମାଛ୍‌କେ ଦେଇ ଦେଇଛେଁ, ମାଛ୍ ଏଟା ହେଇଯିବା। ଆଉ ଏଟା ନିକା ମଟନ୍, ଇ ନଳି ମାନକେ ମୁଇଁ ଅଲଗା ସିଝାଲି, କାଏଁ ଯେ କହୁନ୍ ତ, ଇ ନଳି ମାନେ ସିଝବା କି ନାଇଁ ସେଥିରେ ଜଲ୍ଦି, ଆଉ ନଳିର ଟିକେ ଜୁସ୍ ଟାଇପ୍‌ର ବାହାର କଲେ ଏମାନେ ସେଟା ପିଇବେ ବୋଲିକି ନିକା ମୁଇଁ ନଳିକେ ଟିକେ ଅଲଗା, ଦୁଇ ଚାର୍ ପାଞ୍ଚଟା ନଳି ଥିଲା ଯେ ହେନ୍ତା କରିଦେଲି। ଆଉ ମୋର୍ ମାଛ୍ ଏଟା ହେଇଗଲାନ। ମାଂସକେ ଅଲଗା କରମି, ମଟନ୍‌କେ, ଆଉ ହେ ନଳି ମାନକେ ଅଲଗା କଲି। ଆଉ ଏଟା ମୋର୍ ମାଛ୍ ଭଲ୍‌ସେ ହେଇଗଲା ପୁରା ଦେଖୁନ୍। ଆରୁ ଏଟା ମଟନ୍ ଫେର୍ ବସାମା ଏବେକା। ଏଟା ତ ସେ ନଳି ମାନକେ ଆଗ ସିଝେଇ ଦେଲି, ତାପରେ ଟିକେ ଏଟା ହେନ୍ତା କରିଦେଇଥିଲି, ନଳି ମାନେ ତାର୍ ପାଣିକେ ପିଇବେ ବୋଲି। ଫେର୍ ଏଟା ସେଇ ପ୍ରେସର୍ କୁକର୍‌ରେ ନିକା ଧୋଇଦେଲି ପ୍ରେସର୍‌କେ, ଆଉ ଫେର୍ ଇନେ ଏଟା ମଟନ୍ ଲାଗି ଏଟା କରିଦଉଛେଁ। ତେଲ୍ ଦେଇଦେଲି, ପିଆଜ୍ ବି ଦେଇଦେଲି, ଜିରା ଦେଇ ଦେଇଛେଁ। ଫୋନ୍ ଗୁଟେ ମଝିରେ ଆସ୍‌ଲା ତ ମୁଇଁ ହେଥିର୍ ଲାଗି ବୋଇଲେ ଏଇଟା ନାଇଁ ଦେଖେଇ ପାରିଲି, ତେଲ୍ ଦେବାର୍‌ଟା, ପିଆଜ୍ ଦେବାର୍‌ଟା। ଆଉ ଏଟା ମଟନ୍ ଅଛି ଏଟା, ଆଉ ବଢ଼ିଆ ଫ୍ରେଶ୍ ମଟନ୍ ଅଛେ। ଆଉ ଏଟା ମୋର୍ ଜିରା ବି ପୁରା ମସ୍ତ ଆକାରେ ଭାଜି ହେଇଗଲାନ ଦେଖୁନ୍। ଏଟା ନେଇକା ସେ ସୁଟିଂ କରବ ବୋଇଲେ ନେଇକା ସେ ଯେନ୍ ବାଷ୍ପ ଛେକି ହେସି, ହେଥିର୍ ଲାଗି ଥରେ ଥରେ ଏନ୍ତା ଦିଶସି। ଦେଖୁନ୍, ଏଟା ମୋର୍ ପୁରା ତେଲ୍ ଛାଡ଼ି ଆଏଲାନ ବି, ତ ପୁରା ମସ୍ତ ଆକାରେ ଭାଜି ଦେମି। ତାପରେ ଏଟା ମିର୍ଚା ଆଉ ହଲ୍ଦି ଦେଇଦେମି, ଆଉ ଫେର୍ ଭଲ୍‌ସେ ଭାଜି ଦେମି। ତାପରେ ମସଲାକେ ବି ଗୁଡ଼େଇ ଗୁଡ଼େଇକି ରଖ୍‌ସି। ମସଲା ଭଲ୍‌ସେ ସିଝିଗଲା। ଏଟା ମୁଇଁ ତ ନାଇଁ କରବାର୍ ଆଜି, ମୋର୍ ହଜବେଣ୍ଡ କରୁଛନ୍ ଏଟା। ମାଛ୍‌କେ ମୁଇଁ ବନାଲି ଆଉ ହଜବେଣ୍ଡ କହେଲେ କି ମାଂସକେ ମୁଇଁ କର୍ମି ବୋଇଲେ, ମୁଇଁ ବି ଟିକେ ବୁଆ ଫୁରସତ୍ ହେଇଯିମି ବୋଇଲି। ଆଉ ମତେ ହେନ୍ତା ବି ଟିକେ ଭଲ୍ ନାଇଁ ଲାଗୁ, କାଏଁ ଯେ କହୁନ୍ ତ କିଜାନ କାଣା ହେଇଛେ ଯେ ମତେ ଟିକେ ବି ଭଲ୍ ନାଇଁ ଲାଗୁ। ମୁଣ୍ଡ ଖାଲି ବୁଲଉଛେ, ଖାଲି ମୁଣ୍ଡ ବୁଲଉଛେ। ତାଙ୍କର୍ ବି ମୁଣ୍ଡ ବୁଲଉଛେ, ମୋର୍ ବି ମୁଣ୍ଡ ବୁଲଉଛେ। ମତେ ତ ଖାଏବାର୍ ଲାଗି ବି ଇଚ୍ଛା ନାଇଁ ଲାଗୁଥାଇ ଆଜି। ମୁଇଁ ନାଇଁ ଖାଏବାର୍ ଲାଗି ଫେର୍ କିଏ ବି ନାଇଁ ଖାଉଁ, ହେନ୍ତା ହେଲେ ସମସ୍ତେ ରଖି ରୁଖା ଦିଅ, ଆମ ଘରେ ନିକା ଗୁଟେ ହେଇ ଜିନିଷ୍ଟା ପ୍ରୋବ୍ଲେମ୍ ହେସି, ମତେ ଖୁବ୍ କାନ୍ଦି ଲାଗ୍ସି ଦିନେ ଦିନେ। ମୁଇଁ ଯଦି କେବେ ମତେ ଟିକେ ଭଲ୍ ନାଇଁ ଲାଗୁ ବୋଲି କହେମି ନିକା, ମୁଇଁ ନାଇଁ ଖାଏଁ ବୋଲ୍ମି, କି ମୋର୍ କେନ୍ କଥାରେ ମନ୍ ଦୁଃଖ୍ ଟିକେ ହେଇଥିବା, କି ମୁଇଁ କିଛି ଗୁଟେ ବି ନାଇଁ ଖାଏଁ ବୋଲ୍ମି କିନି, ମତେ ନାଇଁ ଭଲ୍ ଲାଗଲେ, ମୋର୍ ହଜବେଣ୍ଡ ନାଇଁ ମାନନ୍, କହେବେ ନାଇଁ ଖାଏଁ ମୁଇଁ ହେନ୍ତା ହେଲେ ବୋଲ୍ବେ। ସେମାନେ ନାଇଁ ଖାଏଁ ବୋଲ୍ବେ, ସେ ଛୁଆମାନେ ବି ନାଇଁ ଖାଏଁ ବୋଲ୍ବେ ଏନ୍ତା। ଆଉ ଦେଖୁନ୍, ମୋର୍ ମସଲା ଭଲ୍ସେ ଭାଜି ହେଇଗଲା ପରେ ଫେର୍ ସେନେ ମାଂସ ଦେଇଦେଲେ, ଆଉ ଭଲ୍ସେ ଏଟା ଭାଜି ଦେବେ, ଫେର୍ ଆଉ ଥରେ ଘୋଡ଼େଇ ଘୋଡ଼େଇ ରଖ୍ବେ ତାକେ। ଭଲ୍ସେ ଏଟା ସେ ଚର୍ବି ମାନେ ବି କେତେଟେ ଥିଲା, ଦେଖୁନ୍ କେଡ଼େ କେଡ଼େ ଚର୍ବି ମାନେ। ଆଉ ଚର୍ବି ମତେ ଗରମ୍ ଗରମ୍ ଥିଲେ ମସ୍ତ ଲାଗ୍ସି ଖାଏବାର୍ ଲାଗି, ହେଲେ ଫେର୍ ଡର୍ ଲାଗ୍ସି କି ମୋଟା ହେଇଯିମି ଜଲ୍ଦି ବୋଲିକିରି, ନାହେଲେ ମତେ ଖାଏବାର୍ ଲାଗି ବେଶୀ ଟେଷ୍ଟ ଲାଗ୍ସି। ଆଉ ଆମର୍ ମାଇଝି ମାନଙ୍କର୍ନୁ ନିକା ପିଲାମାନେ ଟିକେ ଭଲ୍ ରାନ୍ଧସନ୍ ମାଛ୍ ମାଉଁସ୍, ହେଥିର୍ ଲାଗି ମୁଇଁ ଆମ ଘରେ କହେସିଁ କି ତମେ ରାନ୍ଧବ ଯ ବୋଲିକିରି। ସେ ବି ରାନ୍ଧଲେ ଭଲ୍ ଲାଗ୍ସି। ମସଲାକେ ମୁଇଁ ଟିକେ ବନେଇ ଦେଇଥିଲି ନ, ଟିକେ କେତେ କରି, ତମେ ଫେର୍ ଯ ବୋଇଲି। ଆଉ ବୋଇଲେ ସେମାନେ ଏଟା କରୁଛନ୍। ଆଉ ଇ ଭିଡ଼ିଓ ନିକା ଇଟା ଆଜି ତ ମୁଇଁ ସାଙ୍ଗେ ସାଙ୍ଗେ ସୁଟିଂ କରିକିରି ସାଙ୍ଗେ ସାଙ୍ଗେ ନାଇଁ ଦେବାର୍, ସରି ଗାଏଜ୍। ଇଟା ନିକା 2 ଦିନ ଆଗରଟା, ମୁଇଁ 2-3 ଦିନ ଆଗରଟା, କାଏଁ ଯେ କହୁନ୍ ତ ମୁଇଁ କାଲି ଭିଡ଼ିଓ ନାଇଁ ବନେଇ, ଆଜି ବି ଭିଡ଼ିଓ ନାଇଁ ବନେଇ, ତ ଇ ଭିଡ଼ିଓକେ ନିକା ମୁଇଁ ଆଜି ପୋଷ୍ଟ କରିଦେମି ବୋଲିକିରି ହେଥିର୍ ଲାଗି ଇଟାକେ ଆଜି ଦେଇ ଦଉଛେଁ। କାଏଁ ଯେ କହୁନ୍ ତ ଇ ଭିଡ଼ିଓ ମୁଇଁ ସେଦିନ ବନେଇଥିଲି, ଆଉ ସେଦିନ ମୋର୍ ମୁଡ୍ ଏକ୍ସେସଟେ ବୁଲଉଥିଲା, ତ ମୁଇଁ ଏଡ଼ିଟିଂ ବିଲକୁଲ କରି ନାଇଁ ପାରିଥିଲି। ହେଥିର୍ ଲାଗି ବୋଲି ନିକା ମୁଇଁ ସେ ଭିଡ଼ିଓ ସେଦିନ ପୋଷ୍ଟ ନାଇଁ କରି, ମୋବାଇଲ୍ ମୁଇଁ ବିଲକୁଲ ଧରି ନାଇଁ ପାରିଲି। ମୋର୍ ଆଖିରୁ ବି ପାଣି ବାହାରୁଥାଇ କେତେଟେ, ଆରୁ ମୋର୍ ମୁଡ୍ ବି ବହୁତଟେ ବୁଲଉଥିଲା, ତ ମୁଇଁ ହେଥିର୍ ଲାଗି ଏଡ଼ିଟିଂ କରି ନାଇଁ ପାରିଲି। ଇଟାକେ ନିକା ସିଟି ମାରବା ଦୁଇ ଚାରିଟା, ତାପରେ ହେଟୁ ତିନି ଚାରିଟା, କେତେ ସିଟି ନାଇଁ ମାରଲେ ମଟନ୍ ନାଇଁ ସିଝେ। ତ ଏଟା ସିଟି ମାରୁ ଆଉ ଆମେ ଆମର୍ କଥା ହଉଥାଉ। ମୋର୍ ଦେହ କାଁ ହେଲା ଯେ ଖୁବ୍ ବିଗଡ଼ୁଛି ଏବେକା। କେବେ ଅଣ୍ଟା କାଟୁଛି, କେବେ ବୋଲି ନାଇଁ, ଡେଲି ଅଣ୍ଟା କାଟୁଛି। ମୁଇଁ ବିଲକୁଲ ଥରେ ଥରେ ପୁରା ସିଧା ହେଇକିରି ଠିଆ ବି ନାଇଁ ପାରବାର୍ ସକାଳୁ ଉଠୁ ଉଠୁ। କାଏଁ ଯେ କିଏ ଜାନ, କାଏଁ ଯେ କିଏ ଜାନ ବୋଇଲେ ସିଜରିଂ ହେଲା ପରେ ଏଇ ପ୍ରୋବ୍ଲେମ୍ ମାନେ ସବୁ ହଉଛେ। ଅଣ୍ଟା କାଟୁଛେ ବହୁତଟେ। ଆଉ ଏଟା ସିଟି ଆସୁଛେ, ଦେଖୁନ୍ ବି ଆପଣମାନେ। ଆଉ ଏଟା ମାଂସ ହେଇଯିବା, ଏନାକେ କାଢ଼ି ଦେଖ୍ସି। ଦେଖୁନ୍, ହେଇଗଲାନ, କାଢ଼ି ଦଉ ଦଉ ମସ୍ତ ହେଇଛେ ପୁରା ବଢ଼ିଆ, ତେଲ୍ ତୁଲା ବାହାରି ବୁରାକିରି ଅଛେ, ବଢ଼ିଆ ହେଇକିରି ଅଛେ। ମାଂସ ବି ମୋର୍ ହେଇଗଲାନ। ଆଉ ଇନେ ଗରମ ମସଲା ମୁସଲି ଟିକେ ପକେଇ ପୁକା ଦେଇକିରି ଖାଏବାର୍ଟା ନବା ହେନ୍ତା। ଆଜି ସିନା ମୁଇଁ କହି ଦଉଛେଁ ଏଟା ଖାଏବାର୍ଟା ନ ବୋଲିକିରି, ମୁଇଁ ଆଜି ଭଏସ୍ ଓଭର୍ ଦଉଛେଁ ବୋଲି, ସେଦିନ ହେଲେ ମତେ ଟିକେ ବି ଭଲ୍ ନାଇଁ ଲାଗୁଥିଲା। ଆଉ କାଁ କର୍ମା, ଭଲ୍ ନାଇଁ ଲାଗଲେ ବି ଛୁଆ ପିଲା ଘରେ ତ ଉଠିକିରି ବସବାକେ ପଡ଼୍ସି। ଏଟା କସ୍ତୁରୀ ମେଥି ଦେଇଦେଲି, ଗରମ ମସଲା ବି ଏଟା ମୁଇଁ ଦେଇ ଦଉଥିଲି, ସେମାନେ କାହିଁ ଗୁଟେ ଗଲେ ଯେ। ଆଉ ଫେର୍ ସେ ନଳି ମାନକେ ଫେର୍ ଇନେ ସେ ଜୁସ୍କେ ସେମାନେ ପିଇଦେଲେ ଯେନ୍ତା କିନି, ଇ ନଳି ମାନକେ ଫେର୍ ମୁଇଁ ଇନେ ପକେଇ ଦେଇଥିଲି ଆଉ ଥରେ, ଭଲ୍ ଟେଷ୍ଟ ଲାଗ୍ବା ବୋଲିକିରି। ଆରୁ ଏଟା ମାଂସ ପୁରା ରେଡ଼ି ହେଇଗଲା। ଆମେ ଝୋଲ୍ ନାଇଁ କରୁଁ ବେଶୀ, ଏନ୍ତା ଏକା ରଖ୍ସି। ମଟନ୍ କଲେ ଝୋଲ୍ କଲେ ଭଲ୍ ନାଇଁ ଲାଗେ, ଭଲ୍ ଲାଗ୍ସି ଯେ ଆମ ଘରେ କେତେ ଜଣ ଯେ ଝୋଲ୍ କର୍ମି ବୋଲ୍ସି, ଆଉ ନାଇଁ କରେ। ଏଟା ଖାନା ରେଡ଼ି କରିଦେଲେ ଖାଇଦେବେ। ହେନ୍ତା ବି ଲେଟ୍ ହେଲାନ ବହୁତ୍ ଖାଏବାର୍ ଲାଗି, ଖୁବ୍ ହେଦିନ ଲେଟ୍ ହେଲା। ଇ ପିଟ୍ ପିଟା କାମ୍ ମାନେ ସେ ପନିର୍, ଡାଲି, ତରକାରୀ, ଏଟା ମାନେ ସେ ମାଛ୍ ତିନିଟା ଚାରିଟା କଲା ବେଳକେ ଖୁବ୍ ଟିକେ ବିଜବିଜା ଲାଗ୍ସି। ଆଉ ଭାତ୍ ତୁନ୍ ତାଙ୍କର୍ ରେଡ଼ି ହେଇଗଲା। ମୋର୍ ମୁଡ୍ ଏକ୍ସେସ୍ଟେ ଏଟା ବୁଲଉଛେ ଫେର୍। ଖାଇ ସାରଲା କେ ନେକା ଟିକେ ବେଳ୍ ବୁଡ଼ିଆ ଶୁଇମି ବଲବାକେ ଏଥରକ ଏମାନେ କହିଲେ କି ଚାଲ ଟିକେ ତମର୍ BP check କର୍ମା, ତମର୍ ମୁଡ୍ କାଏଁ ଯେ ଏତେ ବୁଲଉଛେ ବୋଇଲେ। ସେଟା BP check କରୁଛନ୍ ମୋର୍। ତ BP check କଲା କେ ନେକା BP ଲୋ ଅଛି। ତ କାଁ କର୍ମି, ହେଥିର୍ ଲାଗି ମୁଡ୍ ବୁଲଉଛେ ମୋର୍। ଆରୁ ସେମାନଙ୍କର୍ଟା ବି ମୁଡ୍ ବହୁତ୍ଟେ ବୁଲଉଥିଲା, ତ ମୁଇଁ କହିଲି ତମର୍ଟା ବି ଚେକ୍ କରିଦେମା ବୋଇଲେ ତାଙ୍କର୍ଟା ଟିକେ ହେନ୍ତା BP ବଢ଼ି ଯାଉଛେ, କମି ଯାଉଛେ ପ୍ରାୟ ଦିନ୍। ତାଙ୍କର୍ ତ ଅଲରେଡ଼ି BP sugar ଅଛି, ହେଥିର୍ ଲାଗି ବୋଲିକିରି ମୋର୍ଟା ପୁରା ଲୋ ହେଇଯାଇଛେ BP। ତ ହେଥିର୍ ଲାଗି ବୋଲିକିରି ମୁଡ୍ ସବୁବେଳେ ବୁଲଉଛେ ମୋର୍ଟା। ଆଉ ମୁଇଁ କହିଲି ଆନ ତମର୍ଟା ବି ଚେକ୍ କରିଦେମା ବଏଲାକେ ଫେର୍ ତାଙ୍କର୍ଟା କରୁଛେଁ, ତାଙ୍କର୍ଟା ଟିକେ BP ଫେର୍ ଟିକେ ବଢ଼ି ଯାଇଛେ। ଏନ୍ତା ସେ ହଜବେଣ୍ଡର ଦେହ ବି ଠିକ୍ ରହେବାର୍ ନାଇଁ କି ମୋର୍ଟା ବି ଠିକ୍ ରହେବାର୍ ନାଇଁ। ଦୁଇ ଜଣ ବାହାରେ ରହୁଛୁଁ, ଫେର୍ ମୁଣ୍ଡ ବୁଲାବୁଲି ସବୁବେଳେ ଲାଗିଛେ ନ ଜର୍। ତ କାଁ କର୍ମା ଆରୁ, ଛୁଆମାନେ ବି ଇନେ ପଢ଼ା ଲେଖା କରୁଛନ୍, ତ ହେନ୍ତା କାଁ କର୍ମା ଆରୁ, ରହେବାକେ ପଡୁଛେ। କେନ୍ ଗାଁକେ ଯାଇକରି 2 ଦିନ୍ ରହେମି ବଏଲେ ବି ଯାଇ ନାଇଁ ପାର, ଛୁଆମାନଙ୍କର୍ ଲାଗି ବୋଲି। ଆଉ ଫ୍ରିଜ୍ ନିକା କେତେ ଇଟା କାଣା କାଣା ହେଇଛେ, ମୁଇଁ ରଖ୍ମି ରଖ୍ମି ବୋଲୁଛେଁ, ମୋର୍ ମୁଣ୍ଡ ବୁଲଉଛେ ସବୁବେଳେ, ଆଖି ପ୍ରୋବ୍ଲେମ୍ ବି ହେଇଛେ, ମୁଣ୍ଡ ବୁଲଉଛେ, BP ବି ଲୋ ହେଇଯାଉଛେ। ବୋଇଲେ ଏଟା ମୁଇଁ କାଣା କାଣା ଟିକେ ରଖିଦେସି ବୋଇଲେ, ଆମ୍ ମାନେ କେତେ ଡଣା ହେଇଥିଲା ଯେ ଆମ୍ ମାନକେ ରଖିଦଉଛେଁ, ଖରାପ୍ ହେଇଯିବା ବୋଲି। ଆଉ ଖରାପ୍ ବି ନାଇଁ ଯେ, ଆମ୍ ମାନକେ ଟିକେ ଫ୍ରିଜ୍ରେ ରଖିଦେଇକିରି ଖାଇଲେ ନିକା ତାର୍ ଟେଷ୍ଟ ଗୁଟେ ଅଲଗା ଲାଗ୍ସି, ହେଥିର୍ ଲାଗି ମୁଇଁ ଭରି ଦେସି ଟିକେ ବାଗି। ଆଉ ସେଟା ଫେର୍ ଖାଏସୁଁ। ଆଉ ଆଇସ୍କ୍ରିମ୍ ମୋର୍ ଝିଅ ବସେଇଛେ। ଆଉ ଏଟା ମାନେ ମୁଇଁ ଭରି ଭୁରା ରଖିଦଉଛେଁ। ଅଧା ଡ୍ର ନିକା ମୁଇଁ ଖୁଲି ଦେଇଛେଁ, ପାଣି ଭରବାର୍ ଲାଗି ସହଜ୍ ନାଇଁ ହଉଥିଲା ଯେ, ପାଣି ତ ଯେତେ ଭରଲେ ରହେବାର୍ ନାଇଁ ଫ୍ରିଜ୍ରେ। ତୁନ୍ ଶାଗ୍ ମାନେ ସବୁ ନେଇକିରି ଏଇ ଫ୍ରିଜ୍ରେ ନାଇଁ ଧରାଏନ ସବୁ ତୁନ୍ ଶାଗ୍କେ, ତ ସେ ଭିତରର୍ ଫ୍ରିଜ୍ରେ ଅଧା ରଖିଦେମି ବୋଇଲି। ଆଉ ଭିତରର୍ ଫ୍ରିଜ୍ରେ ଜାଣା ଜାଣା ଥିଲା ସବୁ ବାହାରକେ ଫିକି ଦେଇଛେଁ। ଆଉ ଇଟା ମାନେ ଯେନ୍ ଯେନ୍ଟା ନୂଆ ନୂଆ ସାମାନ୍କେ ନିକା ସବୁ ଆଣିକିରି ଭରମି। ସେ ଦୁଇଟା ଫ୍ରିଜ୍ରେ ନିକା କେତେବେଳେ କେନ୍ ଫ୍ରିଜ୍ରେ କେନ୍ଟା ରହୁଛେ ବୋଲି ମୁଇଁ ବି ସୋର୍ ନାଇଁ କରେ, ଥରେ ଥରେ ପାସରି ହେସି। କାଁ କର୍ମି, ଛୁଆ ତିନ୍ ଜଣ ଅଛନ୍, ଫେର୍ ଇଆଡ଼େ ଘରର୍ କାମ୍, ରନ୍ଧା ବଟା, କପଡ଼ା ପତର୍ ସବୁକେ ଦେଖ। ଆଉ ଇ ସବୁବେଳେ ଇଟା ମାନେ ପିଚପିଚା କାମ୍କେ କେତେ ହେଲେ କରବ, ଫ୍ରିଜ୍ ସଫା କର, କେନ୍ କାଣା କର, ହେଥିର୍ ଲାଗି ମତେ ବିଚବିଚା ଲାଗ୍ସି ଥରେ ଥରେ। ଆଉ ଗୁଟେ ଫ୍ରିଜ୍ ହେଲେ ବି ହେତା, ଦୁଇ ଦୁଇଟା ଫ୍ରିଜ୍, ଇ ଫ୍ରିଜ୍ରେ କାଣା ଅଛେ, ସେ ଫ୍ରିଜ୍ରେ କାଣା ଅଛେ, କିଏ ସବୁବେଳେ ସେଟାକେ ଖୋଲୁଛେ ଯେ ଜାଣୁଛେ କେନେ କାଣା ଅଛେ ବୋଲିକିରି ଯେନ୍। ହେଥିର୍ ଲାଗି ଥରେ ଥରେ ତ କେତେ ତୁନ୍ ଶାଗ୍ ବି ଥିସି ଆଉ କୁହି କୁହା କରି ଥିସି ମୁଇଁ, ଇମାନେ ନାଇଁ ଦେଖବାର୍ ଆଗରୁ ଫିକି ଫୁକା ବି ଦଉଥିସି ବା, ଡର୍ ଲାଗ୍ସି ଯେ ଏମାନେ ହୁଡ଼ବେ ବୋଲିକିରି। ପଇସା ଦେଇକିରି ଆଣୁଛେଁ ଆଉ ଫିକୁଛ ବୋଲସନ୍, ହେନ୍ତା ବୋଲସନ୍ ଯେ କେତେ ହେଲେ ଦେଖୁଥିବ ସବୁବେଳେ। ମୁଡ଼୍ କେତେବେଳେ କେନ୍ ଖରାପ୍ ଥିସି, ଛୁଆମାନଙ୍କର୍ ଲାଗି କେତେବେଳେ ଖରାପ୍ ଥିବା, କେତେବେଳେ ନିଜର୍ ମନ୍ ଅପସେଟ୍ ଥିବା, କେତେବେଳେ ନିଜକେ ଭଲ୍ ନାଇଁ ଲାଗୁଥିବା, ଏନ୍ତା ହେସି ଥରେ ଥରେ। ଆଉ ଏବେକା ତ ଏଟା କେତେ ଦିନ୍ ହେଲାନ ଯେ ମୋର୍ ମୁଣ୍ଡ ଏକ୍ସେସ୍ଟେ ବୁଲଉଛେ, କିଛି ବି ନାଇଁ ଭଲ୍ ଲାଗବାର୍ ମତେ। ଆଉ ଇଥିର୍ ଲାଗି ବୋଲି ନାଇଁ ଫେର୍ ଯେ ମୁଇଁ ଆଜି ଫେର୍ 2 ଦିନ୍ ହେଲାନ ମୁଇଁ ବିଲକୁଲ୍ ଭିଡ଼ିଓ ସୁଟ୍ ନାଇଁ କରବାର୍। ହେଥିର୍ ଲାଗି ବୋଲିକିନି ନାଇଁ କାଁ, ଆଉ ଏଟା ସେ 2, 3, 4 ଦିନ୍ର ତ ପୁରୁଣା ଭିଡ଼ିଓକେ ଆଜି ଦେଇ ଦଉଛେଁ। ଏଟା ଦେମି ବୋଲିକିରି, ଆର ଦିନ ଦେମି ବୋଲିକିରି କରିଥିଲି, ମୋର୍ ମୁଣ୍ଡ ବୁଲାଲା ତ ମୁଇଁ ଦେଇ ନାଇଁ ପାରୁଥିଲି। ଠିକ୍ ଅଛି, ଫେର୍ ମୁଇଁ ମୋର୍ କାମ୍ କରୁଛେଁ। ଆପଣମାନେ ମୋର୍ ଭିଡ଼ିଓକେ ଦେଖୁନ୍ ଆଉ ଏନ୍ଜୟ କରୁନ୍। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା ବୋଲେ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ନୂଆ ଯିଏ ଅଛନ୍ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିଦେବେ। ଆଉ କାଣା ଭୁଲ୍ ଠିକ୍ ଯଦି ହଉଛେ ବୋଲେ ପ୍ଲିଜ୍ କମେଣ୍ଟ କରିକିରି କହେବେ। ଆଉ ଆପଣମାନେ ଆଶୀର୍ବାଦ କରୁନ୍ କି ମୋର୍ ଦେହ ଆଉ ମୋର୍ ହଜବେଣ୍ଡର ଦେହ ଜଲ୍ଦି ଠିକ୍ ହେଇଯାଉ, ଭଲ୍ ହେଇଯାଉ ଆମେ। କାଏଁ ଯେ କହୁନ୍ ତ, ଫେର୍ ଛୁଆ ତିନିଟା ଅଛନ୍, କିଏ ବି ଆମର୍ ପାଖେ ନାଇଁନ। ତ ହେଥିର୍ ଲାଗି ବୋଲିକିରି ଆଉ ଆପଣମାନଙ୍କର୍ ସପୋର୍ଟ ମତେ ନିହାତି ଦରକାର୍। ଆପଣମାନେ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ଲାଇକ୍ କରିଦେବେ, ସେୟାର୍ ବି କରିଦେବେ ଟିକେ, ଆଉ ସବସ୍କ୍ରାଇବ୍ କରିଦେବେ। ଆମର୍ ଝିଅ ଇଟା ଶୁଇଛେ, ନାଇଁ ଉଠବାର୍। ସନ୍ଧ୍ୟା ହେଇଗଲାନ, 6 କି 7 ପରି। ଇଟା ନାଇଁ କାଁ ମାଛ୍ ଭାଜିଥିଲି ଯେନ୍ ମାଛ୍ ଭଜା ବଳି ଯାଇଛେ କେତେଟେ। ତ ପରିବା ପତର୍ ସେ ଫ୍ରିଜ୍ରେ ବି ଭରିଦେଲି ଅଧା, ଏଇନେ ଅଧା ଭରିଦେମି। ଅଟା ଚଟକଲାଟା ଟିକେ ବାକିର୍ ଅଛେ, ଜରିରେ ରଖିଦେଇଥିସି। ଆଉ ଇଟା ନାଇଁ କାଁ ଏମାନେ ଦିଲ୍ଲୀ ଯାଇଥିଲେ ଯେ ମିଠା ଆଣିଛନ୍ ଆଗ୍ରାରୁ। ତ ଏ ମିଠା ଆମେ ନାଇଁ ଖାଇବାର୍ ତାଲ୍ ଅଛି, କେତେ ହେଲେ ଖାଏବ। ଆଉ ମୋର୍ କାମ୍ ଦାମ୍ ତ ଏନ୍ତା ଦେଖୁଛ, କାଁ ହେଲେ କର୍ମି, ମୋର୍ ମୁହଁ ବି ଶୁଖି ଯାଇଛେ ପୁରା, ମତେ ଭଲ୍ ନାଇଁ ଲାଗୁଛେ। ଠିକ୍ ଅଛି, ଫେର୍ ଆପଣମାନେ ଆପଣଙ୍କର୍ ନିଜର୍ ଯତନ୍ ନେବେ, ସୁରକ୍ଷିତରେ ରହେବେ, କରୋନାନୁ ବଞ୍ଚିକିରି ରହେବେ। ଆଉ ମୋର୍ ଭିଡ଼ିଓକେ ଯେନ୍ମାନେ ଦେଖୁଛନ୍ ନାଇଁ କାଁ, ଟିକେ ଟିକେ ଲାଇକ୍ କରିଦେବେ ଆଉ ସେୟାର୍ କରିଦେବେ ପ୍ଲିଜ୍। ଆଉ ଇଟା ମୋର୍ ହଜବେଣ୍ଡ ଫେର୍ ସେ କହେଲେ କି ଆଉ କାଡ଼ା ଟିକେ ବନ ବେଲେ, 7:30 କି 8 ବାଜିଥିଲାନ, କାଡ଼ା ଫେର୍ ବନାଲି। ଆଉ ଏଟା କ୍ଷୀର ଫେର୍ ଭୁକ୍ କରିଛି ବୋଇଲେ କାଡ଼ା ପିଇ ସାରିଲା କେ ଏନ୍ତା ଫେର୍ ଏଟା ବିସ୍କେଟ୍, କ୍ଷୀର, ସୁଗର ଫ୍ରି ବିସ୍କେଟ୍ ଏଟା, ସେମାନେ ସୁଗର ଫ୍ରି ବିସ୍କେଟ୍ ଖାଆନ୍। ସୁଗର ଫ୍ରି ବିସ୍କେଟ୍ ଆଉ କ୍ଷୀର ସେମାନକେ ଦେଇ ଦଉଛେଁ, ସେମାନେ ଖାଇଦେବେ। ସୁଗର ଅଛି ବୋଲି ନିକା ତାଙ୍କର୍ ଟିକେ ବେଶୀ ଫେର୍ ବିଲକୁଲ୍ ଭୁକେ ରହି ନାଇଁ ପାରନ୍, ହେଥିର୍ ଲାଗି ବୋଲିକିରି ବିସ୍କେଟ୍ କ୍ଷୀର ଦେଇ ଦଉଛେଁ। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା ବୋଇଲେ ପ୍ଲିଜ୍ ଟିକେ ଲାଇକ୍ କରିଦେବେ। ଠିକ୍ ଅଛି ଫେର୍, ଆଉ ଏଟା ବଜାର୍ ବାଟ୍ କରା ହେଇଥିଲା। ଆଉ ମୁଇଁ ସବୁ ଡବା ମାନେ ତଳେ ରଖ୍ସି ଅଧା, କାଏଁ ଯେ କହୁନ୍ ତ ମୋର୍ ଉପରେ ଜାଗା ନାଇଁନ, ହେଥିର୍ ଲାଗି ବୋଲିକିରି ବଡ଼୍ ବଡ଼୍ ଡବା ମାନେ ତଳେ ରଖିଦେସି। ଆଉ ଏଟା ବଜାର୍ କରା ହେଇଥିଲା, ଦେଖୁନ୍ ବଜାର୍। ଆଉ ପୁରା କଦଳୀ ଚଟକା କରବାର୍ ଲାଗି ବୋଲି ପୁରା ପାଚଲା ପାଚଲା କଦଳୀ। ଠିକ୍ ଅଛି, ଦେଖିଲେ ମୋର୍ ଭିଡ଼ିଓକେ ଏନ୍ଜୟ କରୁନ୍। Bye bye.